ବିରିୟାନୀ ବନାମା, ଏଇଟା ଷ୍ଟାର୍ଟ କରିଦେଲାନ। ତେଜ୍ ପତର୍ ଦୁଇଟା, ବଡ଼ ଇଲାଚି, ଛୋଟ୍ ଇଲାଚି, ଲବଙ୍ଗ ଦୁଇଟା, ଡାଲଚିନି, ଗୁଡ଼ମରିଚ, ଆଉ ସବୁକେ ପାଣିରେ ଫୁଟୁଥିଲା ଟାଇମ୍ରେ ଦେଇଦେମା। ଗୁଟେ ଛୋଟ୍ ଚାମଚ ତେଲ୍ ଦେଇଦେମା ପାଣିରେ। ଏଟା ବିରିୟାନୀ ଚାଉଲ୍ 15 ମିନିଟ୍ ଆଗରୁ ଏଇଟା ବୁତରା ହେଇଥିଲା, ଏଇଟା ଦେଇଦେମା। ଆଉ ଏଇଟାକେ 90% ତକ୍ କୁକ୍ ହେବାର୍କେ ଛାଡ଼ିଦେମା। ହାଏ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛୁଁ ଭଗବାନଙ୍କର କୃପାରୁ ଆପଣମାନେ ସଭେ ଭଲ୍ ଥିବେ। Welcome and welcome back to our channel Princy Eating Show. ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓକେ ସମସ୍ତଙ୍କୁ ସ୍ୱାଗତ। ଆଉ ଆଜିକା ଆମର୍ ଚ୍ୟାଲେଞ୍ଜରେ କାଣା କାଣା ଅଛେ ଟିକେ ଦେଖିଦଉଁ ପହେଲା। ଥମ୍ବନେଲ୍ ଦେଖିକରି ବି ତ ଜାନବେ ନ। ତାପରେ ଆଜିର ଚ୍ୟାଲେଞ୍ଜକେ ଆରମ୍ଭ କର୍ମା। ଆଜିକା ଚ୍ୟାଲେଞ୍ଜ ଯେନ୍ତା ଦମଦାର ଅଛେ, ପନିଶମେଣ୍ଟ ବି ହେନ୍ତା ଦମଦାର ହେବା। ବେଲେ ଭିଡ଼ିଓକେ କଣ୍ଟିନ୍ୟୁ କର। ଷ୍ଟାର୍ଟ କର୍ମା? ହଁ, ଷ୍ଟାର୍ଟ କର୍ମା। One, two, three, start. ବଢ଼ିଆ ଲାଗୁଛେ। ମସ୍ତ ହେଇଛେ ପୁରା। ଦୀପ୍ତି ହରାମି ଆଜି। ତୁମେ ଏଇଟା ହାରବ। ହଁ, ତୋତେ ହରାମି ଦୀପ୍ତି। ଚାନ୍ସ ନାଇନ। ଥଣ୍ଡା ହେଇଛେ ବୋଲି କାଣା ହରେଇ ଦେମି ବୋଲି ଭାବୁଛେ। ଦେଖୁନ୍। ଜଷ୍ଟ ଟିକେ ଟିକେ ଧୁଇଲୁ କଟା ହଉଛେ। ହାରଲୁ କେନି? ପନିଶମେଣ୍ଟର ଲାଗି ଟିକେ ରଖିଥା, ପେଟ୍ ଉଣା ହୋଇତା। ଆଉ ଏକା ତ ପନିଶମେଣ୍ଟ ଦିଆ ନାଇଁ ହୁଏ। ଭିଡିଓର ଆଗେ କାଣା କୁହାହେଇଛେ? ଯେନ୍ତା ଖାନାକେ ସେନ୍ତା ପନିଶମେଣ୍ଟ। ତୋର୍ ଲାଗି ସରପ୍ରାଇଜ୍ ଆନି କରି ଆଇମି ରହ। ଏ ମା, କାଣା ଆନବ ବୋଲଛେ, ମିଠା ମୁଠି ଆନି କରି ଆସବ। ଥଣ୍ଡା ହେଇଛେ ବୋଲେ ପନିଶମେଣ୍ଟ ନାଇଁ ଦିଆ, ଆଜି ସରପ୍ରାଇଜଟେ ଦେମି, ଗିଫ୍ଟଟେ ଦେମି, ବଢ଼ିଆ ଗିଫ୍ଟଟେ। ମୁଇଁ ଜାନିଛେଁ, ତୁମେ ମତେ ଗିଫ୍ଟ ଦେବା। ଏନକଲ୍ ହଉତେ ତାର୍ ଭିତରେ ମୁଇଁ ଆନି ପକାସି। କାଣା ଅଛେ ଯେ, ତୁଇ ଖା। କେନ୍ ମିଠାଇ ଜାନି ପାରବୁ? କେନ୍ ଆନିଛ କି? କେସି? ଇଟା କାଣା? ହେଁ? ମିଠା। ଇଟା କାଣା ବୋଲଛେ? କଣ୍ଟା କଣ୍ଟା ଭଳିଆ ସାଁପ୍ ସୁପା ନି ଆନି ତ? ସାଁପ୍ କେ ଆନିଥିବ ବି ତମକୁ ବିଶ୍ୱାସ ନାଇଁ। ସାଁପ୍ ଫାଲେ କାଟି କରି। ବୋଇଲେ ମୁଇଁ ଦେଖମି କି ନାଇଁ ଦେଖେ, ଅଲଗା ଟିକେ, ଏନ୍ତା ନାଇଁ ଦେଖି କରି କେନ୍ତା କରି ଖାଇଦେମି। ଓହୋ। ଖା, ଖା। ଦେଖୁନ୍। ମୁହଁ କେନ୍ତା ଏନ୍ତା ଅତ୍ୟାଚାର କରସନ୍ କ୍ୟା କହୁନ୍, ଆପଣମାନେ ସମସ୍ତେ କହୁନ୍। ଜଣେକେ ଭଲ୍ ନାଇଁ ଲାଗୁଥିବା, ତାହାକେ କିଛି ଭଲ୍ ଜିନିଷ୍ ଦେସନ୍ ସେନେ। ଦେଖୁନ୍, କାଣା ଦେଇଛନ୍। ମୁଇଁ ପନିଶମେଣ୍ଟ ଦେଲେ ଅତ୍ୟାଚାର, ଆର୍ ସେ ପନିଶମେଣ୍ଟ ଦେଲେ କେଁ ଆଚାର? ମିଠା ଆଚାର। ଖା, ଖା। ଖା, ଖା, ଖା। କେତେବେଲେ ଖାଇବୁ ଯେ ସଭେ ଡାକିଛନ୍ ଦେଖବାର୍ କେ। ଇଟା ସେ ବାରିଆଡ଼ଟା ବୋଲ। ଇଟା କାଣା ଜାନିଛୁ? ଘି କୁଆରୀ କହେସନ୍ ତାକେ। ଖା, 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 ଖା। ଭାବୁଛେଁ ଟିକେ କେନ୍ତା କରି ଖାଏସି ଯେ। ଖା। ଏତେ ବଢ଼ିଆ ଖାନା ପୁରା, ଇଟା ଖାଇଲେ ତ ଗଲା, ସବୁ ଟେଷ୍ଟ ଏକା ଗଲା। ଯୋଉ କଲା ଯୁଡ଼େ ଘିନି ଆନମି, କଲା ଖାଇବୁ, ଖା। ସବୁ। ଭଲ୍ ଲାଗୁଛେ? ଖା, ଖା। ସବୁ ନି ପାରେ। ସବୁ। ଭଗବାନ। ହଁ। ବିରିୟାନୀ ବାହାରି ଯିବା ଆଜି। ଏତେ ବି ଖରାପ ନାଇଁ ଲାଗତା। ମୋର୍ ତୁଣେ ଟେଷ୍ଟ ଏକା କିଛି ନାଇଁ ନ, ଭଲ୍ ଲାଗଲା। ଏକ ନମ୍ବର ଲାଗଲା ପୁରା। ଏକ ନମ୍ବର ଲାଗଲା ତ କେନ୍ ଓ କରୁଛୁ? ଏଟା ଟିକେ ହେନ୍ତା ହେଇଗଲା। ଉଲ୍ଟି ଆସୁଥିଲା ଇଆଡ଼େ। ନାଇଁ, ହେନ୍ତା ଟିକେ ହେଇଯାଏସି ଟିକେ ଟିକେ। ବହୁତ ବଢ଼ିଆ ଲାଗଲା। ବାକି ଦେହର୍ ଲାଗି ଭଲ୍ ହେ, ଯେନ୍ ଜିନିଷଟା ଦେଲ। ହେତର ଲାଗି ତ ଦେଲି, ଥଣ୍ଡା ଛାଡ଼ବା ବୋଲି। ହଁ। ଯେନ୍ ମାନେ ଦେଖୁଛନ୍ ତାକୁ କାଣା କହେବୁ ଏ କହ। ଆମର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ସମସ୍ତେ ଗୁଟେ ଗୁଟେ ମିଠା ମିଠା କମେଣ୍ଟ ଦେବେ। ଆଉ କେନ୍ତା ପନିଶମେଣ୍ଟ ରଖମୁ, କେନ୍ତା କରି ଭିଡିଓ କରମୁ ଯେ ସେଟା ବି କହେବେ। କମେଣ୍ଟ ମାଧ୍ୟମରେ କହେବେ। ଜୟ ଜଗନ୍ନାଥ। ଜୁହାର। ଫେର୍ ଦେଖା ହେବା ଆର୍ ଗୁଟେ ନୂଆ ଭିଡିଓରେ, ପୁରା ଏନ୍ତା ମଜେଦାର ଚ୍ୟାଲେଞ୍ଜ କେ ନେଇ କରି, ଆଉ ସେଥର ନାନୀ କେ ଏକା ହରାମି ମୁଇଁ। ଦେଖମା ଜି। ଦେଖୁନ୍, ଦେଖୁନ୍, ନି ଖାଇବାର ଆଗରୁ କେନ୍ତା। ତૈୟାରୀ। ସିଓର, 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 ଆଗରୁ ଏକା ଭାବି କରି ଅଛେ। ଆରେ ଥର ତୁମେ ଏକା ହାରବ, ଏନ୍ତା ସ୍ପିଡ ଖାଇମି ଦେଖୁଥ। ଇ ନ୍ୟୁ ଇୟର୍ କି ଆରୁ କେବେ ନି।